ହାଇ ଏଭ୍ରିୱାନ୍, ସମସ୍ତଙ୍କୁ ନମସ୍କାର। ମୁଇଁ ସିଆରପି ଦିଦି ସ୍ୱାଗତ କରୁଛି ପୁଣି ନୂଆ ଭିଡ଼ିଓକୁ। ଆଜି କମେଣ୍ଟର ଆନ୍ସର କର୍ମା। ବହୁତ ଗୁରେ କମେଣ୍ଟ, ସୁନ୍ଦର ସୁନ୍ଦର କମେଣ୍ଟ ତ ଭଉଣୀମାନେ ଦେଉଛନ୍, ଯେନ୍ଟା କି ମତେ ଭିଡ଼ିଓ କରବାର୍ ଲାଗି ମୋଟିଭେଟ୍ ଆସୁଛି। କିନ୍ତୁ ସେ ଭିତରୁ ଗୁଟେ କମେଣ୍ଟ ବାରମ୍ବାର ଆସୁଛେ, ଦୁଇ ତିନିଟା କମେଣ୍ଟ ବାରମ୍ବାର ଆସୁଛେ। ସେ କମେଣ୍ଟ ବିଷୟନେ ଆଲୋଚନା କର୍ମା ଯେ ଦିଦି, ଦରମା କେବେ ମିଲବା ଆଉ ସିଆରପି ଦିଦିମାନଙ୍କୁ ଅଲଗେଇ ଦେବେ କେଁ? ଇ କମେଣ୍ଟର କମେଣ୍ଟ ରିପ୍ଲାଏ ଦେମା। ଆସୁନ୍ ତାହେଲେ ଭିଡ଼ିଓଟା ଶେଷ ତକର୍ ଦେଖୁନ୍। ମୋର୍ ଭିଡ଼ିଓକେ ଯଦି ପ୍ରଥମ କରି ଦେଖୁଛନ୍, ତାହେଲେ ସବସ୍କ୍ରାଇବ୍ କରିଦଉନ୍ ଏବଂ ଅଲ୍ ନୋଟିଫିକେସନ୍କେ ଦବଉନ୍, ଏନ୍ତା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇବେ। ଆସୁନ୍ ତାହେଲେ ଜାନମା ଯେ କମେଣ୍ଟ ବିଷୟନେ, ଦିଦି, ଦରମା କେବେ ମିଲବା? ଦେଖୁନ୍ ଭଉଣୀମାନେ, 10 ମାସ ହେଇଗଲାନ। ଆମେ ରାଲି ବି କରିଥିଲା, ପ୍ରତିଶ୍ରୁତି ପାଇଥିଲା, କିନ୍ତୁ ଏ ପର୍ଯ୍ୟନ୍ତ ଗାଇଡଲାଇନ୍ ନାଇଁ ଆସିଥି। ଆପଣମାନେ ଜାନିଥିବେ, ମୋର୍ ଗୁଟେ ଭିଡ଼ିଓ ବି ଦେଇଛେଁ ଯେ ମିଶନ ଶକ୍ତି ପୁନର୍ଗଠନ ହେବା। ଜିପିଏଲ୍ଏଫ୍ ଠୁ ଆରମ୍ଭ କରି ଏସ୍ଏଚଜି, ବିଏଲ୍ଏଫ୍, ସିଏଲ୍ଏଫ୍ ଠୁ ଧରିକିରି ଡିଏଲ୍ଏଫ୍ ସବୁ ପୁନର୍ଗଠନ ହେବା। ପୁଣି ଆଉ ଥରେ ସଜଡ଼ା ହେବା, ଯେନ୍ଟା କି ଯାହା ବି ତାର୍ ତ୍ରୁଟି ଥିଲା ବା ନୂଆ ନୂଆ ସଭାନେତ୍ରୀ ବା ପ୍ରେସିଡେଣ୍ଟ ସବୁ କିଛି ନୂଆ ରଖବେ, ଭଲ୍ ଭାବେ ପରିବର୍ତ୍ତନ ହେବା, ସବୁ ନେତୃତ୍ୱ ପରିବର୍ତ୍ତନ ହେବା ଆଉ ଭଲ୍ କରି ସଜାଡ଼ବେ। ସରକାର ମିଶନ ଶକ୍ତିକେ ବହୁତ ଆଗକେ ନେବାର୍ ଲାଗି ଚାହୁଁଛନ୍, ଯାହାଦ୍ୱାରା କି ମିଶନ ଶକ୍ତି ସୁଦୃଢ଼ ହେବା। ସେଥିର୍ ଲାଗି ନୂଆ ଗାଇଡଲାଇନ୍ ବାହାର କରିଛନ୍। ମିଶନ ଶକ୍ତି ସାରା ଓଡ଼ିଶାକେ ବିଛେଇ ହେଇକିରି ରହିଯାଇଛି। ସିଏଲ୍ଏଫ୍, ଜିପିଏଲ୍ଏଫ୍ ଦେଖିବେ କି ଡିଏଲ୍ଏଫ୍ ଦେଖିବେ, ସାରା ଓଡ଼ିଶାକେ କଭର କରିଛି। ମିଶନ ଶକ୍ତି ମା ମାନେ ଲକ୍ଷପତି ଦିଦି ହେବେ ଆଉ କେନ୍ତା ଆଗକୁ ଯିବେ। ମିଶନ ଶକ୍ତିକେ ଯଦି ଛାଡ଼ିଦେଲେ ମହିଳାମାନଙ୍କର ଆଗକେ ନେବାର୍ ଆଉ ପନ୍ଥା ନେଇନ। ସେଥିର୍ଲାଗି ବୋଲି ମିଶନ ଶକ୍ତିକେ ସୁଦୃଢ଼ କରବେ ଏବଂ ତାକେ ସଶକ୍ତି କରବେ। ଯଦି ମିଶନ ଶକ୍ତି ସୁଦୃଢ଼ ହେଲା, ତାହେଲେ ସେ ଏମବିକେ ସିଆରପି ମାନଙ୍କର ଦ୍ୱାରା ହିଁ ସୁଦୃଢ଼ ହଉଛେ। ଏମବିକେ ସିଆରପି ମାନକେ ନିହାତି ଭାବେ ପାରିଶ୍ରମିକ ଦେବେ। ଧୀରେ ଧୀରେ ଗାଇଡଲାଇନ୍ ଆସୁଛେ, ଆପଣମାନେ ଚିନ୍ତା ନାଇଁ କରୁନ୍, ସେଥିର୍ଲାଗି ବ୍ୟତିବ୍ୟସ୍ତ ନାଇଁ ହଉନ୍। ଧୀରେ ଧୀରେ ସବୁ କାମ ଆଗକେ ଆଉଛେ। ମେସେଜ ମାନ ବି ଆସୁଛେ ଯେ ମିଶନ ଶକ୍ତି ନେ ଯାହା କାମ କରୁଛନ୍, କମିଟି ସବୁ ଷ୍ଟାଫ ମାନଙ୍କର ପଜିଟିଭ ନେ ଅଛେ, ସେମାନେ ନିହାତି ଭାବେ ପାରିଶ୍ରମିକ ପାଇବେ। ଯିଏ ଯିଏ ଗୁଟେ ଗୁଟେ କମେଣ୍ଟ ଦଉଛନ୍, କିନ୍ତୁ ଏଟା ଭଲ୍ ହେଲା, ବନ୍ଦ ହେଇଗଲା, ଯେ ବନ୍ଦ ହେଇଯିବା ଦରକାର, ଦରମା ନାଇଁ ପାଇଲେ ଭଲ୍, ଇ ସିଆରପି ଏମବିକେ ମାନକେ ବହୁତ ଦେଖେଇ ହଉଥିଲେ, ସେମାନେ କାମ ତାକର ବନ୍ଦ ହେଇଗଲେ ଭଲ୍। କିନ୍ତୁ ସେମାନେ କିଏ ମାନେ କହୁଛନ୍? ଯେନ୍ ମାନେ କି ଇନେ ରହିବାର୍ ଲାଗି ଚାହୁଁଥିଲେ, ସେମାନେ ଯେନ୍ ମାନେ ପାଇ ନାଇଁ ପାରି, ସେମାନେ ଇ ସବୁ କଥା କହୁଛନ୍। ଆଉ ଗୁଟେ କଥା ଦେଖୁନ୍, ବହୁତ କମେଣ୍ଟ ଆସୁଛେ, ସିଆରପି ମାନକେ ବାହାର କରିଦେବେ କାଏଁ? ଯିଏ ଯେନ୍ତା ଗାଇଡଲାଇନ୍ ନେ ଦେଖିଛନ୍ ଯେ 20ରୁ 39ଟା ଏସ୍ଏଚଜି କେ ନେଇକିରି ଗୁଟେ ସିଏଲ୍ଏଫ୍ ଗଠନ ହେବା ବା ଗୁଟେ ରେଭିନ୍ୟୁ ଭିଲେଜ ନେ ଗୁଟେ ସିଏଲ୍ଏଫ୍ ଗଠନ ହେବା ବୋଲିକି ଦେଖିଛନ୍, କିନ୍ତୁ ଆଜ୍ ତକ୍ ତ ଗାଇଡଲାଇନ୍ ନେ ନେହେ ଆସେ ଯେ ସିଆରପି ମାନକେ ଅଲଗେଇ ଦେବାଟା। ଆମେ କେନ୍ତା କହିପାରମା? ଯଦି ଗାଇଡଲାଇନ୍ ଆସବା, କିଛି ଗୁଟେ ପରିବର୍ତ୍ତନ, ଗୁଟେ ନେ ଯଦି 20ଟା ଏସ୍ଏଚଜି ନାଇଁ ହେଇପାରିଲେ, ଆଉ ଗୁଟେ ଗାଁକେ ନେଇକିରି ବା ଅଲଗା ଅଲଗା ଗାଁ ନେ ଦେଇପାରନ୍ ସିଆରପି ମାନକେ, କିନ୍ତୁ ଅଲଗେଇ ଦେବାର ତ କିଛି ଗାଇଡଲାଇନ୍ ନାଇଁ ଆସି। ଆଗକେ ଜନା ପଡ଼ବା, ସିଆରପି ମାନଙ୍କର ଗାଇଡଲାଇନ୍ ଆସଲେ ଜନା ପଡ଼ବା ଯେ ସିଆରପି ମାନକେ ଅଲଗାବେ କି କାଁ କରବେ, ସେଟାକ ନିଜେ ନିଜେ କିଛି କହି ନାଇଁ ହେ। ଆପଣମାନେ ବାକି ବ୍ୟତିବ୍ୟସ୍ତ ନାଇଁ ହଉନ୍, ଧୈର୍ଯ୍ୟ ଧରୁନ୍, ସବୁ ସୁବିଧା ହେବା। ଆମେ ପଜିଟିଭ ନେ ଅଛୁଁ, ନିହାତି ଭାବେ ପାରିଶ୍ରମିକ ପାଏମା। ଯାହା ସରକାର ଦେଉଛନ୍, ତାହା କାମ କରି ଚାଲୁନ୍, ଖୁସିରେ କାମ କରି ଚାଲୁନ୍। ପାରିଶ୍ରମିକ ଆମ ଅପେକ୍ଷାର ଫଲ ବହୁତ ମିଠା ହେବା। ଆମେ ବହୁତ ଅପେକ୍ଷା କରିକି, 10 ମାସ ଅପେକ୍ଷା କରିକିରି ରହିଲାନ ଯେ ଏତେ କାମ, ଏତେ ପରିଶ୍ରମ କରିକିରି ରହିଛୁଁ। ଯେନ୍ ମାନେ ରହିଛୁଁ ସେ ଭିତରେ ସେମାନେ ଜାନିଛୁଁ, କିନ୍ତୁ ଯେନ୍ ମାନେ ନାଇଁ ରହି ସେ ଭିତରେ ନାଇଁ ଯାଇ ସେମାନେ ବହୁତ ବୁରା କମେଣ୍ଟ କରୁଛନ୍। ଆଉ ଆପଣମାନଙ୍କର ଚିନ୍ତା ନାଇଁ କରୁନ୍, ନିହାତି ଭାବେ ପାରିଶ୍ରମିକ ମିଲବା। ସିଆରପି ମାନକେ ନାଇଁ ଅଲଗାନ୍, ଯେନ୍ସି ହେଲେ ବି ସୁବିଧା କରବେ, ଆପଣମାନେ ନିଶ୍ଚିତ ରହୁନ୍। ଏଟା ମୋର୍ କୌଣସି ଚିଠି କିମ୍ବା ଅଫିସିଆଲି କିଛି ନାଇଁ ପାଇ, କିନ୍ତୁ ମୁଇଁ ଆପଣମାନକେ ମୋର୍ ଅନୁଭୂତି ନୁ ମୁଇଁ ଆପଣମାନକେ ଜଣାଉଛେଁ ଯେ ନିହାତି ଭାବେ ସିଆରପି ଏମବିକେ ମାନଙ୍କ ପାରିଶ୍ରମିକ ମିଲବା ଆଉ ସେମାନେ ସୁଦୃଢ଼ ହେଇକିରି ରହିବେ। 20ଟା ଏସ୍ଏଚଜି ନେଇକିରି କରବେ ଗୁଟେ CLF ଗଠନ ହେବେ, ମାନେ 20ଟା SHG ଯିଏ ସମ୍ଭାଲବା, କମ୍ ତାର୍ ପାରିଶ୍ରମିକ ହେଲେ ସେ 20ଟା SHG ରହିପାରବା କାଏଁ? ସେଥୁ ଆପଣମାନେ ଅନୁମାନ କରବେ ଯେ CRP ମାନେ ଆଗକେ ଯାଉଛନ୍। ଆଉ ବହୁତ ଗୁଡ଼େ କମେଣ୍ଟ ଅଛେ, ସେ କମେଣ୍ଟ ମାନ ପଢ଼ଲେ ବହୁତ ମତେ ଭିଡ଼ିଓ କରବାର୍ ଲାଗି, ସୁନ୍ଦର ସୁନ୍ଦର କମେଣ୍ଟ ମାନ ଦଉଛନ୍, ଭିଡ଼ିଓ କରବାର୍ ଲାଗି ବହୁତ ଉତ୍ସାହିତ ହଉଛି। ଭଲ୍ ପଜିଟିଭ୍ ନେ ଅଛେ ସବୁ କମେଣ୍ଟ। ଆଉ ଏନ୍ତା ଏ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, କମେଣ୍ଟ ମାଧ୍ୟମରେ ଜନାବେ। ଯଦି ଭଲ୍ ଲାଗଲା, ସାଙ୍ଗସାଥି ମାନକେ ସେୟାର କରବେ ଆଉ ସବସ୍କ୍ରାଇବ୍ ନିହାତି ଭାବରେ କରବେ। ରହୁଛେ, ଜୟ ଜଗନ୍ନାଥ, ନମସ୍କାର।